Hello friends, good morning. ମୁଇଁ ଦୀପ୍ତି ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଆର୍ ଦୀପ୍ତି ଓଡ଼ିଆରେ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲରେ ଥିବେ। ଆଉ ଆଜି ମୁଇଁ କରଲା ଆଉ କରଲା ପତର ରେସିପି ବନାବାର୍ ଲାଗି ଯାଉଛେଁ। ତାର୍ ଲାଗି ଆମେ କରଲା ଆଉ କରଲା ପତର ତୁଲମା। ଚଲ। ଏ କରଲା ଫଲିଛେ ଦେଖ। କେଡ଼େ କେଡ଼େ ବଡ଼ ବଡ଼ କରଲା ଫଲିଛେ। କରଲା ତୁଲି ପକାଲି, ଖାଲି ପତର ତୁଲମା। ହେଲା, ମିନିଟେ। ଏଖେନ୍ ଆମେ ଏଇଟା ପଲେଇ ଆଇଲୁ ତୁଲିକିରି ଆନିଛୁଁ। ପତରକେ ବାଛିକିରି, ଧୁଇକିରି, ଚୁନି ଚୁନି କାଟିକିରି, କରଲାକେ ବି ତାର ସାଙ୍ଗେ ଚୁନି ଚୁନି କାଟିକିରି ସିଝେଇ ଦେବି। ଇଟା ମୁଇଁ କରଲା ଆଉ କରଲା ପତରକେ ଚୁନି ଚୁନି କରିକି କାଟି ଦେଇଛେଁ। କରଲା ପତରକେ ବି ଚୁନି ଚୁନି କରି କାଟି ଦେଇଛେଁ, ଆଉ କରଲାକେ ବି, କରଲାଟା ଖୁବ୍ ହେଇଗଲା ବୋଲେ ଅଧା ରଖିଦେଇଛେଁ, ଆଉ ଅଧା କାଟିଛେଁ। ଦୁହିଟାକେ ପାନି ବତରେଇ ଦେବି, ନୁନ୍ ଟିକେ ଦେଇକିରି। ତାରପରେ ଏଇଟା ମୁଇଁ ଧୁଇକିରି ରଖିଦେଇଛେଁ କରଲାକେ। ଆଉ ଏଇଟା ପାନି ଗରମ ହେଇଗଲାନ, ତାକେ ଏଖେନ୍ ସିଝାମା। 5 ମିନିଟ୍ ଲାଗି ତାକେ ସିଝେଇ ଦେମା। ସିଝେଇକିରି ତାରପରେ ତାର ପାନିକେ ପକେଇ ଦେଇକିରି ତାକେ ଆମେ ଭାଜମା। ବଲକି ଗଲାନ, ଆଉ ଟିକେ ମେ ତାର ବଲକବା, ତାରପରେ ଉତରେଇ ଦେମା ଆଉ ଛାନି ଦେମା। ସିଝାଲେ କାଁ ହେସି କି, ସିଝେଇ ଦେଲେ ତାର ପିତା ଖୁବ୍ କରସି କିନି, ତାର ପିତା ଅଂଶଟା କିଛି ଭାଗି ଦେସି, ବେଲେ ଠିକ୍ ଖାଇ ହେସି। ଆଉ ନି ସିଝେଇକିରି ରାନ୍ଧଲେ ଖୁବ୍ ପିତା କରସି, ବେଲେ ଖାଇ ନି ହୁଏ। ହଁ। ଏଇଟା ମୁଇଁ ସିଝେଇକିରି ବାହାର କରିଦେଇଛେଁ ନ। ଏଖେନ୍ କଢ଼େଇ ଗରମ ହେଲାନ, ତାକେ ଭାଜମା। ତେଲ୍ ଦେଇଦେମା। ପଞ୍ଚଫୁଟନା। ଫୁଟନା ଫୁଟିଗଲାନ, ଲେସୁନ୍ ଆଉ କଞ୍ଚା ମର୍ଚି। ହେଇଗଲା। ଏଖେନ୍ ଟମାଟୋ ପକେଇଦେମା। ପକେଇଦେମା। ଟମାଟୋ ଯେତେ ଦଶିଆ ଦେଇଥିଲେ ସେତେ ଭଲ୍ ଲାଗ୍ସି। ହେଥିଲାଗି ମୁଇଁ ଖୁବ୍ ଟିକେ ଟମାଟୋ ନେଇଛେଁ। ଏଟାକେ ଏଖେନ୍ ଢାଙ୍କିକିରି ଛାଡ଼ିଦେମା, ସଫ୍ଟ ହେଇଯିବା, ତାରପରେ ଦେମା କର୍ଲାକେ। ସଫ୍ଟ ହେଇଗଲାନ ଟମାଟୋ। ଭଲସେ ମାଇଣ୍ଡ କରିଦଉଁ। ହେଇଗଲା। ଏନ୍ତା କରିଦେମା। ଭଲସେ ମିଶେଇଦେମା। ଇଟା ଖାଇବାର୍ ଲାଗି, ଇଟା ଖାଇବାର୍ଟା ଦେହ ଲାଗି ଭଲ୍ ଏ। ଛୋଟ୍ ଛୁଆମାନେ ପ୍ରାୟ ଖୁଆସନ୍, କୁର୍ମି ନି ହୁଏ। ଆଉ ନିହାତି ବର୍ଷତି ଥରେ ଦୁଇଥର ଖାଇବାର୍ କଥା। ଆମେ ଗାଁନେ ଥିଲୁ ବୋଲେ ସବୁବେଲେ ପ୍ରାୟ ଖାଇସୁଁ। ଆଉ ଇଟା ଏଖେନ୍ ଖୋଜି ଆନିଛୁଁ। କାହାର ଗୁଟେ ଜଣଙ୍କର ବାରି ଆଡୁ ଆଉ ଖାଉଛୁଁ ଆଉ। ମାରଲି। ଫାଇନାଲି ଆମର୍ କର୍ଲା ପତର୍ ରେସିପି କମ୍ପ୍ଲିଟ୍ ହେଲା। ଆଉ ଭିଡ଼ିଓ କେନ୍ତା ଲାଗଲା, ଭଲ୍ ଲାଗଲା କି ନି, କମେଣ୍ଟ କରିକିରି ବତାବ। ଆଉ ଲାଇକ୍ କରିଦେବେ, ସବସ୍କ୍ରାଇବ୍ କରିଦେବେ, ସେୟାର କରିଦେବେ। ହଁ। କର୍ଲା ପତର୍। ବଢ଼ିଆ ଲାଗୁଛେ। ଓକେ।